झूठ कहते हैं वो लोग कि हम सब मिट्टी से बने हैं। मैं कहीं अपनों से वाकिफ हूँ जो पत्थर के बने हैं। Hello friends, good morning. ବଡ଼ ମାନକୁ ନମସ୍କାର, ସାନ ମାନକୁ ମୋର ବହୁତ ସାରା ସ୍ନେହ, ଭଲ ପାଇବା। କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗରରେ ଆପଣ ମାନକୁ ବହୁତ ବହୁତ ସ୍ୱାଗତ। ଆଜି ହେଇଗଲାନ ବୁଧବାର, ଯେନ୍ଟା କି ବିଷୁବ ସଂକ୍ରାନ୍ତି। ଆଜି ହନୁମାନ ବାବାଙ୍କ ଜୟନ୍ତୀ ବି ଏ, ନୂଆ ବର୍ଷ ବି ଷ୍ଟାର୍ଟ ହେଲା ଆମର ଓଡ଼ିଆ କ୍ୟାଲେଣ୍ଡର ଅନୁସାରେ। ନୂଆ ପାଞ୍ଜି ଯେନ୍ ବାହାରସି ନାଇଁ, ଆଜଟାନୁ ବାହାର, ଆଜି ନୂଆ ପାଞ୍ଜି ଆମର ଷ୍ଟାର୍ଟ ହେଲା। ଚୈତ୍ର ମାସର ଇଏ ସଂକ୍ରାନ୍ତି ଦିନୁ ଷ୍ଟାର୍ଟ ହେସି କହନ୍ ତ। ନୂଆ, ଆଜି ତ ବହୁତ ଲୋକ ପଣା ସଂକ୍ରାନ୍ତି ବି ଏ, ପଣା ବନଉଥିବେ, ପଣାକେ ଭୋଗ ଲଗାଉଥିସନ୍। ମା ଥିତେ ବେଲେ ଏବେ କେତେ କାଣା କର ବୋଲି ପୁରା ଅଥା ବିଥା କରିଦେତେ। ଆଉ ଆମର ତ ପଣା ସଂକ୍ରାନ୍ତି ଦିନ ବ୍ରାହ୍ମଣ ଗୁଟେକେ ଡାକିକିନା ପଣା ପିଅ ବୋଲି କହେସନ୍। ବୋଲେ ଯେନ୍ଟା ସରବତ ହଉ, ଯେନ୍ଟା ହଉ, ଖାଇବା ଲାଗି ଦିଅ ବୋଲି କହେବେ, ତରବୁଜ ସବୁକେ। ଆଘ ତ ମତେ ପୁରା ପାଗଲ କରିଦିଅନ୍, ଇଟା ବନା, ସେଟା ବନା, କେତେ ପୁରା ମୁଇଁ ବନଉ ବି ଥିଲି, ପଣା ବନଉଥିଲି, ପଣା ବନେଇକିନା ରଖିଦବ, ଫିର୍ ସମସ୍ତଙ୍କୁ ଦେ ବୋଲବେ, ଭୋଗ ଲଗାବେ, ପଣା ପାଣି ଢାଲବେ, ବାହାରେ ବି ସଂକ୍ରାନ୍ତି ବାହାରେ ଢାଲୁଥିଲେ। ସେ ପାରୁଥିଲା ତ ସବୁ କରୁଥିଲେ, ଖାଲି ଯୋଗେଇ ଦିଆ ହଉଥିଲା, ସବୁ କରୁଥିଲେ ସେ। ଆଉ ମତେ ବି ବତଉଥିଲେ, ଏନ୍ତା କର, ସେନ୍ତା କର। ମୁଇଁ ନାଇଁ ପାରଲେ ସ୍ୱାତି, ମୋର୍ ଦିହ ଖରାପ ହେଲା ହେଲେ ସ୍ୱାତି କରୁଥିଲା ପ୍ରାୟ, ନହେଲେ ସେ ପ୍ରାୟ, ଯେ ଯେତେ ଦିନ ତକ୍ ପାରୁଥିଲେ ସେ ପ୍ରାୟ କରୁଥିଲେ। ଇ ବର୍ଷେ କେତେ ହବ, ବର୍ଷେ ବି ନାଇଁ, କେତେ ମାସ ହେଲାନ ସେ ଭଲସେ ଟିକେ, ମଝିରେ ତ ଦିହ ଭଲ ଥିଲା ନା, ଫେର୍ ପାରୁଥିଲେ କରି। ପଣା ସଂକ୍ରାନ୍ତି ଦିନ ବାହାରେ ପାଣି ଢଳା ହେସି। ଇ ବର୍ଷ ତ ସେ ନାଇଁ ନ, ହେଥିର୍ ଲାଗି ଖରାପ ହେଇଛନ୍ ବୋଲି ବର୍ଷ ଆମେ ତ କିଛି ପୂଜା ପାଠ ନାଇଁ କରବାର୍, ହେଥିର୍ ଲାଗି ପାଣି ଢଳା ଆର ବର୍ଷ ସିଓର କର୍ମା। ଯଦି ମୁଇଁ କରବି ବୋଲେ ସିଓର ଆପଣଙ୍କ ସାଙ୍ଗେ ସେୟାର କରବି, ଯଦି ବ୍ଲଗ ବନଉଥିବି ବୋଲେ। ଦେଖୁଛେଁ, ଏବେ ମିହିର ବାବୁ ପଲେଇ ଆସିଥିଲା, ଟିକେ ଉତ୍ପାତ ହେସି ଘାଏକେ, ହେଥିର୍ ଲାଗି। ସକାଲୁ ଘର ଥରେ ବନ୍ଧା ହେଲାନ, ଫେର୍ କାଁ ଗୋଟେ ପଡ଼ିଛେ, ସ୍ୱାତି ବନ୍ଧେଇ ଯାଇଛେ, ଦେଖୁନ୍, ଦିଶୁଛେ ଏବେ ହେନୁ। ସେ ରିତ୍ ବାବୁର ହାତ ଯେନ୍ ସାଇକେଲ ତ ମାଡ଼ ବାଜିଛେ କି ନି, ଫୁଲି ଯାଇଛେ ବୋଲେ ଏକ୍ସରେ ଟିକେ କରବାର୍ ଲାଗି ଯାଉଛେ। ସେ ଫୁଲାଟା ବୋଲେ ରକ୍ତ ଜାମ୍, କଲା ଜାମ୍ ହେଇଯାଇଛେ ତ, ବୋଲେ ହେଟା କରବାର୍ ଲାଗି ଯାଉଛେ। ମତେ ଟିକେ କର ଆଜି ଭଲ୍ ଲାଗୁଛେ, ଖାସି କଫ୍ ସିରପ୍ ଆଉ ସେ ମେଡିସିନ ଖାଇଲା ପରେ ଟିକେ କର କମିଛେ ଯେ, ଫେର୍ ବି ଖାସିଟା ହଉଛେ ନ, କମିଛେ, ଆଘନୁ ବହୁତ କମି ଯାଇଛେ। ଯେନ୍ତା କି ରାତ ଭର ଖାସି ହଉଥିଲା, ପୁରା କମି ଯାଇଛେ, ଏବେ କମ୍ ହଉଛେ ଟିକେ ଟିକେ। ଆଜି ରନ୍ଧା ବଢ଼ା ଷ୍ଟାର୍ଟ ହେଇଗଲାନ। ଶାଗ ଏନ୍ତା କାଣା କାଣା ସବୁ ଦେଖାବି ମୁଇଁ ଆପଣଙ୍କୁ, ରେସିପି ମାନେ ଯେନ୍ଟା ରାନ୍ଧବି, ଏନ୍ତା କିଛି ନୁହେଁ। କାଣା ରନ୍ଧା ହେବା ଯେ ମୁଇଁ ତ ନାଇଁ, ଇଏ, ଆଜି ତ ମୁଇଁ କିଛି ନାଇଁ କାଟି, ମୁଇଁ ତ ଡେରିକେ ଉଠଲି, ଭଲ୍ ନାଇଁ ଲାଗୁଥିଲା। ଏମାନେ କଟାକଟି କରିକିନା ରଖଲେନ। କାଣା କାଣା ରନ୍ଧା ହେବା ଯେ ଦେଖାବି, ମୁଇଁ କହେବି ଆପଣଙ୍କୁ। ଠିକ୍ ଅଛେ, ଟିକେ ଛାଡ଼ିକିରି ଫେର୍ ମୁଇଁ ଆପଣଙ୍କ ସାଙ୍ଗେ କଥା ହଉଛେଁ। ଚାଲୁନ୍ ରନ୍ଧା ଘରକେ ଯିମା। ତା ପହେଲା ପ୍ରେସର ବସେଇଦେମା। ପ୍ରେସର ବସାଲା ପରେ ମୁଇଁ ତେଲ ଦେଇ ଦଉଛେଁ। ତେଲ ହଉ କି ଇଟା ଗାଈ ଘିଅ ବି ଦେଲେ ଚଲବା ଟିକେ। ଆଉ ଜିରା ଦେଇଦେଲି ସେଥିରେ। ତାପରେ ଟିକେ ଲାଲ୍ ହେଇ ଆଇଲା ବେଲକେ ସେଥିରେ ହଲ୍ଦି ଗୁଣ୍ଡ ଆଉ ଲଙ୍କା ଗୁଣ୍ଡ, ମୁଇଁ ଯେନ୍ତା ସବୁବେଳେ ଦେସି, ଆପଣଙ୍କୁ ଦେଖେଇଛେଁ, ଦେଇଦେମା। ନୁଣ ଦେଇଦେମା ସେଥିରେ। ସେଇ ତେଲ ଥି ଏକା କଲର୍ ଭଲ୍ ଆଏସି। ଆଉ ସେଥିରେ ଧନିଆ ପାଉଡର ଯେନ୍ଟା ଥିବା ଆପଣଙ୍କ ପାଖେ ଦେଇଦେବେ, ଆଉ ତାକେ ଘାଣ୍ଟି ଦେବେ। ଆଉ ତାରପରେ ଲାଉକେ ଦେଖୁନ୍, ମୁଇଁ ଲାଉକେ କାଟି ଦେଇଛେଁ, ଲାଉକେ କାଟିକିନା ପ୍ରେସରରେ ଦେଇଦେଲି। ପ୍ରେସରରେ ଦେଇକିନା ଭଲସେ ମିଶେଇଦେଲି। ଆଉ ତାରପରେ ଏଇଟା ଲାଉକେ ଟିକେ ବେଲ୍ ମିଶାବାର୍ ଲାଗି ପଡ଼ବା କହୁନ୍ ତ, ମିଶାମା। ଆଉ ଏଇଟା କେଭେ ନାଇଁ କରାହେଇତି, ସ୍ୱାତି ଏଇଟା ୟୁଟ୍ୟୁବରୁ ଦେଖିକିରି କରୁଛେ। ଆଳୁ ଦେଇଦେଲା, ମୁଇଁ ଟ୍ରାଏଲ୍ କରୁଛେଁ ବୋଲି କହେଲା, ବୋଲେ ହଁ ଠିକ୍ ଅଛେ କର୍ ବୋଲି କହେଲି ତାକେ। ନହେଲେ ଆମର୍ ତ ଅଲଗା ଅଲଗା ହିସାବରେ ରନ୍ଧା ବଢ଼ା ହେସି। ଲାଉର ରାଇ କରାହେସି, ତରକାରୀ ସହ ସନ୍ତଲା କରାହେସି। ମୁଇଁ ଆଗରୁ ଆପଣଙ୍କୁ ରେସିପି ଦେଖେଇଛେଁ। ଆଳୁ ଦେଲା ପରେ ତାକେ ସିଟି ଲଗେଇଦେଲା, ସେଟା ସିଟି ଇଆଡ଼େ ହଉଥିଲା। ତାପରେ ଏଇଟା ଆମେ କଢ଼େଇ ବସେଇଦେମା, କଢ଼େଇରେ ତେଜପତ୍ର ଆଉ ଶୁଖା ମିର୍ଚା ଦେଇଦେମା ଆଉ ସୁର୍ଷ ଦେଇଦେମା ଫୁଟବାର୍ ଲାଗି। ସୁର୍ଷ ଯେତେବେଲେ ଫୁଟିଯିବା, ଦେଖୁନ୍ ସୁର୍ଷ ଫୁଟି ଆସୁଛେ, ତେଲ ଟିକେ ଭଲସେ ତାତବା ବେଲେ ଯାଇକିନା ଫୁଟବା। ଦେଖୁନ୍ ଫୁଟି ଆଏଲାନ। ଫୁଟଲା ପରେ ସେଥିରେ ପିଆଜ କଟା ଦେଇଦେମା। ପିଆଜକେ ମୁଇଁ ଛୋଟ ଛୋଟ କରି କଟା ହେଇଥିଲା, ପିଆଜକେ କାଟିକିରି ଦେଇଦେମା ସେଥିରେ। ତାପରେ ପିଆଜକେ ଲାଲ୍ କରି ଭାଜବାର୍ ଲାଗି ଦେମା ସେଥିରେ। ସେଥିରେ ନୁଣ ପକେଇଦେମା। ଦେଖୁନ୍, ନୁଣ ଲଗେଇଦେଲି ସେଥିରେ। ନୁଣ ଲଗେଇଦେଲେ ଜଲ୍ଦି ବି ଲାଲ୍ ହେସି ବୋଲି କହେସନ୍। ଦେଖୁନ୍, ପିଆଜ ପୁରା ଲାଲ୍ ହେଇଗଲାନ ଏଦେ। ପୁରା। ଆଉ ସେଥିରେ ହଲ୍ଦି ଟିକେ ବାଗି ଦେମା, ବେଶୀ ନାଇଁ। ହଲ୍ଦି ଟିକେ ଦେମା, ଆଉ ଯେନ୍ତା ଲଙ୍କା ଗୁଣ୍ଡ ଟିକେ ଟିକେ, ହେନ୍ତା ହାଲକା ହାଲକା ଦେମା, ବେଶୀ ନାଇଁ। ଆଉ ମସଲା ବଟା ସେଥିରେ ଦେଇଦେମା। ଦେଖୁନ୍, ଏତରା ରସୁଣ ଆଉ ଅଦା ଆଉ ବଟା ହେଇଛେ, ଆଉ ଟମାଟୋ ଦେଇଦେମା, ଆଉ ଭଲସେ ତାକେ ମିଶେଇଦେମା। ଦେଖୁନ୍, ଏଟା ଭାଜି ହେଇଯିବା ମସଲା ବଟା, ଯେନ୍ତା ସନ୍ତଲି ହେଇଯିବା କହୁନ୍ ତ, ଲାଲ୍ କିରି। ଟିକେ ହଲ୍ଦି ଯଦି ଆପଣଙ୍କୁ କମ୍ ଲାଗ୍ବା ବୋଲେ ଆଉ ଟିକେ ହଲ୍ଦି ବି ଆପଣ ନିଜର ଅନୁସାରେ ଦେଇପାରବେ। ମସଲାକେ ଭାଜଲା ଏନ୍ତା ପୁରା ଭାଜିଦେମା। ଦେଖୁନ୍, ମସଲା ଭାଜି ହେଇ ଆଇଲାନ, ପୁରା ଭାଜି ହେଇକିନା ତେଲ ଛାଡ଼ଲା ଛାଡ଼ଲା ଏନ୍ତା ହେସି। ଆଉ ଇଆଡ଼େ ଆମେ ଲାଉ ସିଝେଇଥିଲା, ଆଉ ସେଟାକେ ପକେଇଦେମା ସେଥିରେ, ସେଇ ମସଲା ଥି ଏକା। ଟିକେ ହେଇ ଏକା ପ୍ରୋସେସ୍‌ରେ ଟିକେ ଟିକେ ଖାଲି ଇଆଡ଼େ ସିଆଡ଼େ, ଡିଫରେଣ୍ଟ କିଛି ନାଇଁନ, ଟିକେ ଟିକେ ଖାଲି ଅଲଗା ଅଲଗା। ଲାଉକେ ଆଉ ଆମେ ଆଳୁକେ ସିଝେଇଥିଲା କିନି, ହେଇଟାକେ ପକେଇଦେମା ହେନ୍ତା। ଆଉ ଟିକେ ଟିକେ ଦେଖୁନ୍ ଝୋଳ ଅଛେ, ଝୋଳ ଶୁଖିଯିବା, ସେଥିରେ ବଡ଼ି ଟିକେ ପକାବାର୍ ଲାଗି କହିଥିଲା, ବଡ଼ି ଟିକେ ପକେଇଦେମା, ଦୁଇ ଚାରିଟା ବଡ଼ି। ଯଦି ଆପଣଙ୍କୁ ପସନ୍ଦ ନାଇଁ ନା, ବଡ଼ି ନାଇଁ ପକାବେ, ପକାଲେ ବି ଚଲବା। ବଡ଼ିକେ ପକେଇଦେମା ଆଉ ଟିକେ ଟିକେ ଜୁକଜୁକିଆ ଏନ୍ତା କର୍ମା। ଗରମ ଗରମ ଭାତ ସାଙ୍ଗେ ଖାଇଲେ ବି ଭଲ୍ ଲାଗ୍ସି। ଟିକେ ଡିଫରେଣ୍ଟ କରାହେଇଛେ, ନହେଲେ ହେଇ ଏକା ପ୍ରୋସେସ୍ ଏ। ଚାଲୁନ୍, ତାପରେ ଶାଗ ରାନ୍ଧମା, ଲେଉଟିଆ ଭାଜି ଶାଗ। ଆଉ କଢ଼େଇରେ ଆମେ ଆଗ ତେଲ ଦେଇଦେମା, ଆଉ ସୁର୍ଷୋ ଆଉ ଶୁଖା ମିର୍ଚା ଦେଇଦେମା। ଫୁଟିଯିବା ବେଲେ ସେଥିରେ ପିଆଜ ଦେଇଦେମା କାଟିକିନା। ଏନ୍ତା କରି ମୋର୍ ଶାଶୁ ବହୁତ ପସନ୍ଦ କରୁଥିଲେ ଏନ୍ତା ଶାଗ ରାନ୍ଧଲେ, ଆଉ ବହୁତ ଭଲସେ ଖାଉଥିଲେ। ଆଉ ପିଆଜ ହେଇଗଲା ପରେ ଆଳୁକେ ଏନ୍ତା ଛୋଟ ଛୋଟ କରି କାଟିଥିମା, ଆଳୁକେ ସେଥିରେ ଦେଇଦେମା। ଆଉ ନୂଆ ଯେନ୍ ଛୋଟ ଛୋଟ ଆଳୁ ନୂଆଟା ମିଲସି, ସେଟା ଦେଲେ ବି ଆହୁରି ଭଲ୍ ଲାଗ୍ସି। ନାଇଁ ନ, ହେଥିଲାଗି ବଲ୍ ଆଳୁ ଦିଆ ହେଇଛେ। ଆଉ ଲୁଣ ଦେଇଦେମା। ମୋର୍ ଆବାଜ ଟିକେ ଥଣ୍ଡା ଲାଗି ଆପଣଙ୍କୁ ଟିକେ ଅଲଗା ଶୁଭୁଥିବା। ମେଡିସିନ୍ ମୁଇଁ ଖାଇଛେଁ, ଆଉ ଟେଷ୍ଟ ମାନେ ବି ଆଜି ଯାଇଥିଲି ଡକ୍ଟର ପାଖେ, କରିକିନା ଆଇଛେଁ। ସନ୍ଧ୍ୟାରେ ରିପୋର୍ଟ ଆଇବା। ଇଟା ଭଏସ୍ ଯେତେବେଲେ ଦଉଥିଲି, ମୁଇଁ ଡକ୍ଟରନୁ ଫିରିକିନା ଇଟା ଭଏସ୍ ଦଉଛେଁ। ଡକ୍ଟରନୁ ଫିରଲି ନ, କାଲି ବ୍ଲଗ୍‌ରେ ଆପଣମାନେ ଦେଖବାର୍ ଲାଗି ପାଇବେ ସେଟା। ଆଉ ଶାଗକେ ଦେଇଦେମା। ଶାଗ ନା ବହୁତ ବଢ଼ିଆ ଶାଗ ଥିଲା, ବଢ଼ିଆ ଟେଷ୍ଟ ଲାଗୁଥିଲା। ଆକ୍ଚୁଆଲିରେ ବହୁତ ଭଲ୍ ଲାଗୁଥିଲା। ଦେଖୁନ୍, ଶାଗ ସିଝି ଆଇଲାନ, ପୁରା ବିଲବିଲେଇ ଦେବେ। ଆଉ ଅଲଗା ଅଲଗା ହିସାବରେ ବି ଅଧା ଲୋକ୍ ରାନ୍ଧସନ୍, ସୋଜ୍ ବି ରାନ୍ଧସନ୍, ରସୁଣ ଦେଇକି ବି ରାନ୍ଧସନ୍। ଏନ୍ତା କରି ବି ଥରେ ଆପଣମାନେ ରାନ୍ଧି ଦେଖବେ, କେନ୍ତା ଲାଗ୍ବା ଯେ ସିଓର କହେବେ ଥରେ। ଦେଖୁନ୍, ଆମର୍ ଶାଗ ହେଇଗଲାନ। ଏନ୍ତା ଶାଗ ବହୁତ ଭଲ୍ ଲାଗ୍ସି ଘାଏ ଖାଇଲେ। ହ୍ୟାପି ମ୍ୟାରେଜ୍ ଆନିଭର୍ସରୀ ସ୍ମିତା। ସ୍ମିତାର ଇଟା କାଲି ମ୍ୟାରେଜ୍ ଆନିଭର୍ସରୀ ଥିଲା। ଇଟା କାଲି ବ୍ଲଗ୍‌ରେ ମୁଇଁ ଦେଇ ନାଇଁ ପାରିଲି, ଆଜି ଦେଇଛେଁ। God bless you. Hello friends, ରାନୀ ଖାଲି କଥା ହେଇ ଦଉଛନ୍ ଆଉ ରନ୍ଧା ବଢ଼ା ଟିକେ ଦେଖେଇ ଦଉଛନ୍, କିଛି ନାଇଁ ଦେଖାବାର ଭାବୁଥିବେ। ହେନ୍ତା ହିଁ କରୁଛେଁ ମୁଇଁ, କିଛି ସତ୍‌କେ ସତ୍ ନୂଆ ଜିନିଷ କିଛି ନାଇଁ ଦେଖାବାର। ଟିକେ ଟାଇମ୍ ଦଉନ୍, ନୂଆ ନୂଆ ଜିନିଷ କର୍ମା। କାଣା କର୍ମି କାଣା ମୁଇଁ ବି ନାଇଁ ଜାନି, ଲେକିନ୍ ନୂଆ ଜିନିଷ କିଛି ଗୋଟେ କରିକି ଦେଖାବି ଆପଣମାନଙ୍କୁ। ଡେଲି ରୁଟିନ୍ ତ ଖାଲି ଦେଖଉଛେଁ, କିଛି ନାଇଁ। କାଣା ରନ୍ଧା ହେଲା, କାଣା କଥା ହେଲି, ହେତ୍କି ଥି ଏକା ମୋର୍ ବ୍ଲଗ୍ ସରି ଯାଉଛେ। ଆପଣମାନେ ବି ବୋର୍ ହେଇଯାଉଥିବେ, ମୁଇଁ ଜାନି ପାରୁଛେଁ। କିଛି ଖାସ୍ ମୁଇଁ ବି ଦେଖେଇ ନାଇଁ ପାରବାର୍। ଟିକେ ମଧ୍ୟ ଆଘନୁ ଟିକେ ଭଲ୍ ହେଲାନ, ଫେର୍ ବି ଡକ୍ଟର ପାଖେ ଟିକେ ଯିବି। ଖାସି କମି ଯାଇଛେ, ବଡ଼ ଭାଗି କମି ଯାଇଛେ। ହେତ୍କି ଆଉ ଖାସି ନାଇଁ ଆନବା, ପ୍ରାୟ କମି ଯାଇଛେ କହୁନ୍ ତ। ଯେନ୍ତା ଖାସି ହଉଥିଲା ମଝିରେ 2 ଦିନ ତକ୍ ବିଲକୁଲ ଶୁଇ ନାଇଁ ପାରୁଥିଲି ଖାସି ଲାଗି, ପ୍ରାୟ କମି ଯାଇଛେ। କଫ୍ ସିରପ୍ ଖାଇଲି, ଆଉ ଇ ଯେନ୍ ଆମର୍ ପିପଲି, ଗୁଟମରଚି ଗୁଣ୍ଡ, ମହୁ ଦେଇକିନା ବାଟିକିନା ମା କହେଲା ପିଇବା, ଖାଇବାର୍ ଲାଗି, ଏଟା ବି ଖାଇଲି, କମିଛେ ଟିକେ। ଅଦା ବି, ଶୁଖା ଖାସି ହଉଛେ ନା, ଅଦା ବି ଟିକେ ଚାବଲି, ଭଲ୍ ଲାଗୁଛେ, ହେନ୍ତା କିଛି ନାଇଁ। ନାଇଁ ନ, ପୁନ୍ ପୁନ୍ ଘରେ ଯାଇଛନ୍ ଗୁଟେ ଜାଗା। ଆମେ ଅଛୁ। ଆଜ୍ ତଲର୍ ବାଥରୁମଟା ବନା ନିଆ ହୁଏ। ବହୁତ ଦିନ ବାଦ ଆଜି ସେ ଅଧା କାମ ହେଇଥିଲା, ହୋମର ନାଇଁ ବସିଥାଇ, ବସାବାର୍ ଲାଗି ଆଜି ଆଇଥିଲେ, ହେଥିର୍ ଲାଗି ହଇରାଣ ହେଇଗଲେନ। ମୁଇଁ ଅଲଗା କାଣା ଦେଖାବି? ସବୁବେଲେ ସବକୁ ଦେଖାବାରଟା ସଭେ ପସନ୍ଦ ନାଇଁ କରନ୍, ହେଥିର୍ ଲାଗି ମୁଇଁ ସୁଟିଂ ନାଇଁ କରେ। ରିତ୍ ବାବୁ କେତେ ଭିତରେ ଅଛି? ରିତ୍, ଏ ଦେଖ ତ, ହାଇ କର, ହାଇ କର। ମିତ୍ ନାଇଁ ନ, ହେଥିର୍ ଲାଗି ହେ ରୁମରେ ବସିଛେ। ଆଉ ହେନ ବସିକି ତାର ମୋବାଇଲ ଦେଖୁଛେ। କିଛି ନାଇଁ, ଆଜି ଛୋଟିଆଟେ ବ୍ଲଗ ବନେଇଛେ, ବେଶୀ କିଛି ବ୍ଲଗ ନାଇଁ ବନେଇ, ବେଶୀ କଥା ବି ନାଇଁ ହୁଏ, ହେତ୍କି ନ। ବେଶୀ କଥା ହେଲେ କଥା ଲମ୍ବି ଯିବା। କିଛି ଖାସ୍ ନାଇଁ ଦେଖେଇ, ଆଜି ଶାଗ ଦେଖେଇଛେଁ, ଆମର୍ ଇ ଯେନ୍ ଶାଗୁଆ ଭାଜି ଯେନ୍ କାଣା କହେସନ୍ କେଟା, ଲେଉଟିଆ ଭାଜି। ଲେଉଟିଆ ଭାଜିକେ କେନ୍ତା କରି ଆମେ ଆଲୁ ଆଉ ପିଆଜ ଦେଇକରି, ମତେ ଆଜି ବହୁତ ବଢ଼ିଆ ଲାଗଲା। ଭାତ, ଡାଲି ଆଉ ଶାଗ ଖାଇଛେଁ ଆଜି। ମୋର୍ ଶାଶୁ ହେନ୍ତାଟା ପସନ୍ଦ କରୁଥିଲେ, ହେନ୍ତାଟା ହିଁ ରନ୍ଧା ହେଇଛେ। ଆଉ ଲାଉର ଗୁଟେ ନୂଆ ରେସିପିଟେ ଦେଖବେ, ଯଦି ଭଲ୍ ଲାଗଲା ଟ୍ରାଏଲ୍ କରବେ, ଭଲ୍ ଲାଗଲା ସମସ୍ତଙ୍କୁ ପ୍ରାୟ ଖାଇଲେ। ଆଉ କରାହେଲା, ଆଉ କିଛି ଏନ୍ତା ଖାସ୍ ରନ୍ଧା ନାଇଁ ହେଇଥାଇ, ହେଇଟା ହିଁ ରନ୍ଧା। ଏବେ ଜହ୍ନି ସନ୍ତଲା ଅଛେ, ରୁଟି ଖାଇଦମୁ, ଏବେ କିଛି ଖାସ୍ ନାଇଁ କରିନ ଏବେ। ଠିକ୍ ଅଛେ, ଆଜିର ବ୍ଲଗ୍ ଇନ ରଖୁଛେଁ। ଯଦି ଆପଣଙ୍କୁ ଭଲ୍ ଲାଗଲା, ଆପଣମାନେ ଲାଇକ୍, କମେଣ୍ଟ, ସେୟାର କରବାଟା ବିଲକୁଲ ନାଇଁ ଭୁଲବେ। ଆଉ ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରି, ପ୍ଲିଜ୍ ସବସ୍କ୍ରାଇବ୍ କରିନଉନ୍। ଆଉ କାଣା କହେବି, ହେଇ କଥା ହଉଛେ। କାଲକେ ଅଲଗା ମତେ ଯଦି ପୁରା ଟିକେ ଭଲ୍ ଲାଗଲା, ଆଉ କାଲି ଫେର୍ ନୂଆ ବ୍ଲଗ୍ ବନାମା, ନୂଆ କଥା ହେମା, ନୂଆ କାଣା କରବି ଯେ, ନୂଆ ନୂଆ ଜିନିଷ୍ ଆପଣଙ୍କର ସାଙ୍ଗେ ସେୟାର କରବି। ଠିକ୍ ଅଛେ, ରହୁଛେଁ, ବାଏ, ଗୁଡ୍ ନାଇଟ୍।